ନମସ୍କାର ସାଙ୍ଗମାନେ, ପରିଣୀତା ଓଡ଼ିଆ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ଗୋଟେ ମସରୁମ୍‌ର ଟେଷ୍ଟି ରେସିପି ବନାମା, ଖାଇବାର୍‌କେ ବହୁତ ବଢ଼ିଆ ଲାଗ୍‌ସି ଆଉ ବହୁତ ଇଜିରେ ବନାମା, ଯେନ୍ଟାକି ଆଉ ଟିକେ ଟେଷ୍ଟି ଲାଗ୍‌ବା। ତ ଇନ ମସରୁମ୍‌କେ ମୁଇଁ ଭଲ୍ କରି ଧୁଇ ଦେଇଛେଁ, ଦୁଇ ତିନି ଥର ସଫା ପାଣିରେ ଧୁଇ ଦେବେ। ତାପରେ ଆମେ ମସରୁମ୍‌କେ ଦୁଇ ଫାଲ୍ କରି କାଟିଦେମା। ଇନ ସବୁ ମସରୁମ୍‌କେ ମୁଇଁ କାଟି ଦେଇଛେଁ। ଏବେ ଆମେ ହଲ୍‌ଦି ପାଉଡର, ମିର୍ଚା ପାଉଡର ଆଉ ଲୁଣ ଦେଇକରି ଆମେ ମସରୁମ୍‌କେ ଭଲ୍ କରି ମିଶେଇଦେମା। ଭଲ୍ କରି ମସଲା ସାଙ୍ଗେ ଯେନ୍ତା ମସରୁମ୍‌ଟା ମିଶିଯିବା, ଆମେ 10 ମିନିଟ୍ ଲାଗି ମସରୁମ୍‌କେ ଛାଡ଼ିଦେମା। ଏବେ ଆମେ ଗୋଟେ କଡ଼େଇ ନେମା। କଡ଼େଇଟା ଗରମ ହେଇଗଲା ପରେ ଇନ ସୋରଷୋ ଅଏଲ୍ ଦେବେ। ସୋରଷୋ ଅଏଲ୍ ଥି ଯଦି ରାନ୍ଧବେ ମସରୁମ୍‌ଟା, ବହୁତ ଟେଷ୍ଟି ଲାଗ୍‌ସି। ତ ଇନ ଆମେ ଗରମ ମସଲା ଦେଇଦେମା। ତାପରେ ଦୁଇଟା ପିଆଜକେ ମୁଇଁ ଇନ ଲମ୍ବା ଲମ୍ବା କରି କାଟି ଦେଇଛେଁ। ଆମେ ଏବେ ପିଆଜକେ ଦେଇକରି ଭାଜିଦେମା। ପିଆଜଟା ଟିକେ ଭାଜି ହେଇଗଲା ପରେ ଆମେ ଇନ ଅଦା ଲେସୁନ ପେଷ୍ଟ 1 ଚାମଚ ଦେଇଦେମା। ଆଉ ହଲ୍‌ଦି ପାଉଡର, ମିର୍ଚା ପାଉଡର, ଆପଣମାନଙ୍କୁ ଯଦି ରାଗ ଖାଇବାର୍‌କେ ଭଲ୍ ଲାଗେ, ତାହେଲେ ମିର୍ଚା ପାଉଡରଟା ଟିକେ ବେଶୀ ଦେବେ। ଆଉ ଇନ ଜିରା ପାଉଡର ଆଉ ଗରମ ମସଲା, ଧନିଆ ପାଉଡର ଆଉ ଟିକେ ଲୁଣ ଦେଇଛେଁ। ଆମେ ମସରୁମ୍‌ରେ ବି ଲୁଣ ଦେଇଥିଲେ, ତ ଇନ ଦେଖିକରି ଲୁଣ ଦେବେ। ଆଉ ଦୁଇଟା ଟମାଟରକେ ଇନ ମୁଇଁ କାଟି ଦେଇଛେଁ। ଆଉ ଆମେ ସବୁକେ ଏବେ ଟମାଟରକେ ଦେଇକରି ଭଲ୍ କରି ମିଶେଇଦେମା। ଟିକେ ପାଣି ଦେଇଦେମା, ଅଧା ଗିଲାସ ପାଣି, ଆଉ ଭଲ୍ କରି ମିଶେଇଦେମା। ମସଲାଟା ଯେନ୍ତା କଷି ହେଇଯିବା, 4ରୁ 5 ମିନିଟ୍ ଲାଗି ଆମେ ଖାପି କରି ଛାଡ଼ିଦେମା। ଆମର୍ ଟମାଟରଟା ବି ଭଲ୍ ଭାବେ ସିଝିଯିବା। ଦେଖୁନ୍, ମସଲାଟା ବି କଷି ହେଇଯାଇଛେ ଆଉ ଟମାଟରଟା ବି ଇନ ସିଝି ଯାଇଛେ। ଦେଖୁନ୍, କେତେ ବଢ଼ିଆ ଦେଖାଯାଉଛେ, କଲର୍‌ଟା ବି ବହୁତ ବଢ଼ିଆ ଦେଖାଯାଉଛେ। ତ ଆମେ ଭଲ୍ କରି ଟିକେ ମିଶେଇଦେମା ଏ ମସଲାକେ। ଏବେ ଆମେ ମସରୁମ୍‌କେ ଦେଇଦେମା। ମସରୁମ୍‌କେ ଦେଇକରି ଆମେ ଇନ 4ରୁ 5 ମିନିଟ୍ କଷିଦେମା ମସଲା ସାଙ୍ଗେ। ଯେତ୍‌କି କଷବେ ହେତ୍‌କି ଭଲ୍ ଲାଗ୍‌ବା, ଟେଷ୍ଟି ଲାଗ୍‌ବା। ତ ଇନ ଆମେ କଷି ଦେଇକରି ଆମେ ଇନ ଖାପିଦେମା ଆଉ 5ରୁ 6 ମିନିଟ୍ ଲାଗି ଛାଡ଼ିଦେମା। ଯେନ୍ତା ମସରୁମ୍‌ଟା ଆମର୍ ହେଇଯିବା, ମସଲା ସାଙ୍ଗେ ମିଶିଯିବା। ତ ଦେଖୁନ୍, ଇନ କଷି ହେଇଯାଇଛେ, ମସରୁମ୍ ପାଣି ବି ବାହାରି ଯାଉଛେ। ତ ଇନ ବେଶୀ ପାଣି ଦେବେ ନାଇଁ, ଇନ ଅଧା ଗିଲାସ ପାଣି ଦେଇଦେବେ। ପାଣି ଦେଇକରି ଭଲ୍ କରି ଆମେ ମିଶେଇଦେମା। ଆଉ 8ରୁ 10 ମିନିଟ୍ ଆମେ ମସରୁମ୍‌କେ କୁକ୍ କରବାର୍‌କେ ଛାଡ଼ିଦେମା। ତ ଦେଖୁନ୍, ଆମର୍ ମସରୁମ୍‌ଟା ଇନ ହେଇଯାଇଛେ। ତ ବହୁତ ବଢ଼ିଆ ଦେଖାଯାଉଛେ, ଖାଇବାର୍‌କେ ବି ବହୁତ ବଢ଼ିଆ ଲାଗ୍‌ବା, ଟେଷ୍ଟି ଲାଗ୍‌ବା। କଲର୍ ବି ଦେଖୁନ୍, ବହୁତ ବଢ଼ିଆ ଦେଖାଯାଉଛେ। ତ ଏବେ ଆମେ ଗୋଟେ ପ୍ଲେଟ୍‌ରେ ବାହାର କରିଦେମା। ଆପଣମାନେ ରୁଟି ସାଙ୍ଗେ, ଭାତ ସାଙ୍ଗେ ଖାଇପାରବେ। ଆଉ ଯଦି ଏ ଭିଡ଼ିଓଟା ଭଲ୍ ଲାଗିଛେ, ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ। Bye bye.